ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଫ୍ରେଣ୍ଡସ୍, ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଇ ବ୍ଲଗ୍ଟା ବହୁତ ପୁରୁଣା ହେଇଗଲାନ, ହାରାହାରି 15 ଦିନ, 10-15 ଦିନ ଖଣ୍ଡେ ହେଇଗଲାନ। ଆଉ ଇନେ ଦେଖୁନ୍, ଇଟା ଥିଲା ସକାଳ ଟାଇମ୍, ଆଉ ମୁଇଁ ଛୁଆମାନଙ୍କର୍ ଲାଗି ଏଟା କରୁଥିଲି ପକୁଡ଼ି ଟିଫିନରେ ନେବାର୍ ଲାଗି। ତ ରାତିରୁ ଏକା କହିଦେଇଥିସନ୍ ନ, ଆଉ ରାତିରୁ ଯଦି କହିଦେଇଥିବେ ବେଲେ ସକାଲୁ କରବାଟା ଟିକେ ଇଜି ହେସି। ଆଉ ଏଟା ଦେଖୁନ୍, ତାଲା ତୁଲି ଖୁଲିକିରି ମୁଇଁ ବାହାରକେ ଟିକେ ବାହାରିଛେଁ। ଆଉ ବହୁତ ବଢ଼ିଆ ଲାଗୁଥିସି ଏତ୍କି ବେଲକେ ବାହାରେ। ଦେଖୁନ୍ ବାହାରର ଭ୍ୟୁ। ବାକି କାଁ କର୍ମା, କାମ୍ ଧନ୍ଦା ବି ଅଛେ, ବାହାରେ ରହେଲେ ତ ନାଇଁ ହୁଏ, ଯାଉଁ ଘରକେ ଫିର୍, ବାକି କାମ୍ ଧନ୍ଦା ଯାହା ଅଛେ ସବୁ କର୍ମା। ତ ସକାଳୁ ତ ଖାଇକିରି ଯିବାର୍ ଲାଗି ପସନ୍ଦ ନାଇଁ କରନ୍, ତ କେନ୍ ଦିନ ବର୍ନଭିଟା ଟିକେ, ହର୍ଲିକ୍ସ ଟିକେ ହେନ୍ତା ପିଇକିରି ଏକା ଯାଏସନ୍ ଛୁଆମାନେ। ଦୁଇ ଛୁଆ ଗଲେନ ସ୍କୁଲ, ଆଉ ଇଟା ତାଙ୍କର୍ ଟ୍ରେନିଂ ଥିଲା, ତ ନିଜେ ଇଟା ଯାଉଥିଲେ। ଆଉ ଡିକିରେ ଆଗର୍ ଦିନ ଟିଫିନ୍ ଆଉ ୱାଟର୍ ବୋଟଲ୍ ଥିସି ଏକା, ପାସରି ଦେଇଥିସନ୍। ଆଉ ଯେନ୍ ଦିନ ବୋଲେ ନେକ୍ସଟ ଦିନ ଯେତେବେଲେ ଭରବାର୍ ଟାଇମ୍ ଆସ୍ବା, ଇଟା ତ ଟିଫିନ୍ ନାଇଁ ନେବାର୍, ଟ୍ରେନିଂ ଅଛେ ପଲେଇ ଆସ୍ବେ। ତ ଇଟା ଦେଖୁନ୍, ୱାଟର୍ ବୋଟଲ୍ କାଲିରଟା ଇଟା ଆଜି ବାହାର କରୁଛନ୍। ଆଉ ଖରା ମାସେ ତ ବହୁତ ଖରା, ଏବେ ତ ଇଟା ବେଶୀ ହଉଛେ। ଇ ଭିଡ଼ିଓ ଯେନ୍ ବନାଲି ଟାଇମ୍ରେ ଟିକେ କମ୍ ଥିଲା। ଆଉ ଇନେ ଦେଖୁନ୍, ଏଟା ଆମେ ବାହାରି ଯାଉଛୁଁ ଯିବାର୍ ଲାଗି ମୋର୍ ନଣନ୍ଦ ଘରକେ। ଆଉ କାହିଁ ଯାଉଛୁଁ କାଣା, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଜାନି ପାରବେ ଆଗକେ। ତ ଏଟା ମୁଇଁ ଅଟକିଥିଲି ପରୀକେ, ପରୀ ଏଟା ଆସ୍ଲା ସ୍କୁଲରୁ। ଆଉ ସେ ଆସ୍ଲା ପରେ ମୁଇଁ ଏଟା ବାହାରଲି, ସିଆଡ଼ୁ ନାନୀ ବି ଆସୁଛନ୍। ଆଉ ନାନୀ ସାଙ୍ଗେ ମିଶିକିରି ଆମେ ଏଟା ଯାଉଛୁଁ ବଡ଼ମା ଘରକେ। ଆଉ ସୋମି ନାଇନ, ଆମ ସୋମି ଯାଇଛେ ବରଗଡ଼। ଇ ଯେନ୍ ଭିଡ଼ିଓ କଲି ଟାଇମ୍ରେ ସେ ଯାଇଥିଲା, ବରଗଡ଼ ଯାଇଥିଲା। ତ ଆମେ ଇଟା ତାର୍ ନାନା ଘରକେ, ସୋମି ନାନା ଘରକେ, ମୋର୍ ନଣନ୍ଦ ଘରକେ। ଆଗରୁ ତ ଜାନିଥିବେ ଯେନ୍ ମାନେ ମୋର୍ ବ୍ଲଗ୍ ଦେଖୁଛନ୍, ଆଉ ସବୁ ଜାନିଥିବେ। ତ ଇଟା ପହଞ୍ଚି ଗଲୁନ। ଆଉ ଏଟା ଅଟକିଛୁଁ ସମସ୍ତଙ୍କୁ। ଆଉ ଭଞ୍ଜାଙ୍କର ବ୍ରତ ଥିଲା, ତ ବ୍ରତ ଥିଲା ପୁରୀରେ, ଆଉ ସେ ଟାଇମ୍ରେ ଛୁଆମାନଙ୍କର ଟିକେ ଏକ୍ଜାମ୍ ଥିଲା, ଆନୁଆଲ୍ ଏକ୍ଜାମ୍, ତ ଆମେ ନାଇଁ ଯାଇପାରି। ଆଉ ଏଟା ଯେନ୍ ବନ୍ଦାସନ୍ 7 ଦିନ କି 8 ଦିନ ବୋଧେ ଅଷ୍ଟମଙ୍ଗଳା, ମୁଇଁ ହେତ୍କି କନଫର୍ମ ନାଇଁ ସେ, ଇ ବିଷୟରେ ମୋର୍ ହେତ୍କି ଜ୍ଞାନ ନାଇଁନ, ମୁଇଁ ନାଇଁ ଜାନେ ଟିକେ। ତ ସେଟା ବନ୍ଦାବାର୍ ଲାଗି ଏଟା ଆସିଛୁଁ ଇନକେ। ଆଉ ଏନେ ଦେଖୁନ୍, ଏଟା କେତେ ସୁନ୍ଦର ସେ ସବୁ ପୁରା କଳସ ଜାଗର ସବୁ ଫୁଲ ଫୁଲା ଭୋଗ ସବୁ କାଢ଼ିଥିଲେ। ଆଉ ଏନେ ସମସ୍ତେ ଏଟା ଭେଟ୍ ଘାଟ ପଡ଼ିକିରି କଥାବାର୍ତ୍ତା ଟିକେ ହଉଛୁଁ। ଆଉ କେନ୍ ସୁନ୍ଦର ଦିଶୁଛେ ଦେଖୁନ୍, ସଜେଇ ଦେଇଛନ୍ କଳସକେ। ଆଉ ଏନେ ଦେଖୁନ୍, ଏଟା ମୋର୍ ନଣନ୍ଦ ଏଟା ସମସ୍ତଙ୍କୁ ଅଲତା ଲଗଉଥିଲେ। ଆଉ ମୁଇଁ ଏଟା ଭିଡ଼ିଓ ଟିକେ କରୁଛେଁ ସବୁବେଲର୍ ବାଗିର୍ ଏକା। ତ ସିଆଡ଼େ ଭଞ୍ଜା ରେଡ଼ି ହଉଛନ୍ ବନ୍ଦେଇ ହେବାର୍ ଲାଗି। ଇନେ ଏଟା ମାଉସୀ ଏଟା ଭୋଗ ଲଗେଇ ଦଉଥିଲେ, ବଡ଼ମା ଭୋଗ ଲଗେଇ ଦେବାର୍ ଲାଗି କହିଲେ। ତ ଫ୍ରେଣ୍ଡସ୍, ମତେ ଏନ୍ତା ଜିନିଷ ମାନେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ଏନ୍ତା ବନ୍ଦାବାର୍ଟା କି ଏନ୍ତା ବ୍ରତ। ଏଟା ମାନେ ନାଇଁ ଯାଇ ହେଲା, ସେଟା ତ ଏକ୍ଜାମ୍ ଟାଇମ୍ ଥିଲା, ସେଥିର୍ଲାଗି ଏକା। ଆଉ ଇନେ ଦେଖୁନ୍, ଏଟା ଜଲି ଆଉ ମାଉସୀକିରି ଭଞ୍ଜାର ଏଟା ଧୁତି ଗାମଛା ସବୁ ସେଟିଂ କରୁଛନ୍, ସେ ପିନ୍ଧବେ ଯେ। ଆଉ ବ୍ରତ ଦିନ ଯେନ୍ଟା ପିନ୍ଧିସନ୍, ସେ ସବୁ ଆଜି ଫେର୍ ପିନ୍ଧସନ୍ ବନ୍ଦା ହେଲା ବେଲକେ, ତ ସେଟା ସବୁ ରେଡ଼ି କରୁଛନ୍। ଆଉ ଏନେ ଦେଖୁନ୍, ଆସିଗଲେ ମୋର୍ କ୍ୟୁଟୁ ଭଞ୍ଜା, ଆଉ ପୁରା କ୍ୟୁଟ୍ ଲାଗୁଛନ୍ ଦେଖୁନ୍, ଆଉ ବହୁତ ଖୁସ୍ ପୁରା, ପୁରା ବନ୍ଦେଇ ହେଲା ବେଲକେ। ତ ଚାଲୁନ୍ ଫ୍ରେଣ୍ଡସ୍, ଆଗକେ ଦେଖମା। ଆଉ ଏନେ ଦେଖୁନ୍, ମାଉସୀ ବି ଆସଲେନ, ସାତ ଜଣ ବନ୍ଦାମୁ। ତ ଅଟକିଥିଲୁ ଏଇଟା ସମସ୍ତେ, ସମସ୍ତେ ଆସିଗଲେନ। ତ ଆଗକେ ଏଇଟା ଷ୍ଟାର୍ଟ କରାହେବା ବନ୍ଦାବାରଟା। ଆଉ ଲେଡ଼ିଜ୍ ମାନେ ଗୁଟେ ଜାଗାରେ ଜମା ହେଲେ ଜାନିଛନ୍ ତ ଏକା ଗପସପ କଥାବାର୍ତ୍ତା ଟିକେ ହେସି ଆଉ ଭଲ୍ ଲାଗ୍ସି। ତ ଇନେ ଭଞ୍ଜା ରେଡ଼ି ହେଇଗଲେନ, ବସି ପଡ଼ଲେନ ବନ୍ଦେଇ ହେବାର୍ ଲାଗି। ଆଉ ବ୍ରତ ବେଲକେ ଯାହା ପିନ୍ଧିଥିଲେ ସବୁ ପିନ୍ଧି ପୁନ୍ଧା କରି, ଆଉ ଇନେ ସେ ଦଣ୍ଡ ବି ଧରିଛନ୍ ଇଟା। ତ ଇନେ ଇଟା ପହେଲା ବଡ଼ମା ବନ୍ଦଉଛନ୍। ଆଉ ମତେ ବହୁତ ବଢ଼ିଆ ଲାଗ୍ସି ପୁରା ଏଇଟା ମାନେ ଦେଖବାର୍ ଲାଗି। ବହୁତ, ବହୁତ ବୋଇଲେ ବହୁତ ପୁରା ଏତ୍କି ଭଲ୍ ଲାଗ୍ସି ଯେ ନାଇଁ କହୁନ। ତାରପରେ ଏଇଟା ମାଉସୀ, ତ ଏନ୍ତା ଜଣେ ପରେ ଜଣେ ଏଇଟା ସମସ୍ତେ ବନ୍ଦଉଛୁଁ। ଆଉ ଏଇଟା ସାମ୍ନାର ମାଉସୀ, ସମସ୍ତେ ଜଣେ ପରେ ଜଣେ ଏଇଟା ଭଞ୍ଜାକେ ବନ୍ଦଉଛନ୍। ସାତ ଜଣ ବନ୍ଦା ହେସି। ତ ସମସ୍ତେ ଏନେ ଠିଆ ହେଇଛନ୍ ଦେଖୁନ୍, ଆଉ ଏଇଟା ଅଲତା ଲଗଉଛନ୍। ଆଉ କଥାବାର୍ତ୍ତା ହେଲା ବେଲକେ ମୁଇଁ ଟିକେ ମ୍ୟୁଟ୍ କରିଦେଇଛେଁ, କାଁ ହେଲା ଯେ କି ବେଲେ ବହୁତ ଇଆଡ଼୍ ସିଆଡ଼୍ ହଉଥିସି, ହେଥିର୍ଲାଗି ମୁଇଁ ମାନେ ସମସ୍ତଙ୍କର୍ କଥା କିଛି ବୁଝି ନାଇଁ ହୁଏ, ହେଥିର୍ଲାଗି ମୁଇଁ ମ୍ୟୁଟ୍ କରିଦେଇଛେଁ। ଆଉ ଇନେ ଇଟା ନାନୀ ବନ୍ଧେଇ ସାରଲେ। ଆଉ ଏଇଟା ମୁଇଁ ଭଞ୍ଜାକର୍ ଭିଡ଼ିଓ ଟିକେ କରୁଥିଲି। ଆଉ ଏଇଟା ମୁଇଁ। ତ ଫ୍ରେଣ୍ଡସ୍, ଆଉ ମତେ ବନ୍ଧାବାଟା ଟିକେ ନାଇଁ ଆସେ, ବୋଇଲେ ମୁଇଁ କେନ୍ତି ବନ୍ଧାମି କାଣା ଏଇଟା ପଚରୁଥିସି। ବାକି ଭଲ୍ ଲାଗ୍ସି ବୋଲୁନ୍ ତ, ବହୁତ ବଢ଼ିଆ ଲାଗ୍ସି। ତ ଭିଡ଼ିଓ ବହୁତ ପୁରୁଣା ହେଇଗଲାନ, 10-15 ଦିନ। ମୁଇଁ ଦେମି ଦେମି ବୋଲି ଭାବୁଛେଁ, ଆଉ ଏନ୍ତା ଟାଇମ୍ ନାଇଁ ହେଇପାରୁଥାଇ, ଯେନ୍ଥିର୍ଲାଗି କି ନାଇଁ ଦଉଥାଇ। ଆଉ ଏଇନେ ଏଇଟା ଜଲି ବନ୍ଧଉଥିଲି। ତ ଏନ୍ତେ ହେଇକରି ସମସ୍ତେ ଏଇଟା ବନ୍ଦେଇ ସାରଲୁ। ଆଉ ବନ୍ଦେଇ ଚାଲିଛେ ବୋଲୁନ୍ ତ ବନ୍ଧାବାରଟା। ତ ଏଇଟା ଆସବାର୍ ଲାଗି ବାହାରି ପଡ଼ଲୁନ ଆମେ ସମସ୍ତେ। ଆଉ ଏଇଟା ସକାଲ ବେଲି, 10 ବଜେ ଆଡ଼େ ଯାଇଥିଲୁ ଘରକେ। ଏଇଟା ବନ୍ଦେଇ ସାରଲା ପରେ ଏଇଟା ସମସ୍ତଙ୍କୁ ମୁଣ୍ଡିଆ ମାରୁଛନ୍। ଆଉ ତାରପରେ ଏଇଟା ଦେଖୁନ୍, ସସ୍ମିତା ସମସ୍ତଙ୍କୁ ମିଠା, ଚୁଡ଼ି, ସିନ୍ଦୁର, ଅଳତା ସବୁ ଏଇଟା ଦଉଥିଲେ। ତ ମୁଇଁ ଟିକେ ରହ, ମୁଇଁ ପହଲା ଭିଡ଼ିଓ କରମି, ତାରପରେ ଦେବ ବୋଇଲି। ଆଉ ଇନେ ଦେଖୁନ୍, ଏଇଟା ସମସ୍ତଙ୍କର ଲାଗି ଟିଫିନ୍। ଆଉ ବହୁତ ବଢ଼ିଆ ଲାଗୁଥିଲା ସିଙ୍ଗିଆ ତ ସବୁଥିରୁ ବେଶୀ ଭଲ୍ ଲାଗୁଥିଲା। ଆଉ ତାର୍ ଟେଷ୍ଟଟା ମୁଇଁ ଭୁଲି ନାଇଁ ପାରେ, ଏତ୍କି ଭଲ୍ ଲାଗୁଥିଲା ଯେ ଆଜି ବି ମୋର୍ ପାଟିରେ ଅଛେ ତାହେଲେ ସେ ଟେଷ୍ଟ। ଆଉ ଇନେ ଦେଖୁନ୍, ଆମର୍ ନଣନ୍ଦ ଆଉ ନଣଦେଇ ଭାଇ ବନି ଦୁଇ ଜଣ ଯାକ। ତ ତାଙ୍କର୍ ଭିଡ଼ିଓ ଟିକେ ତ ନିହାତି ରଖ୍ମି ମୋର୍ ବ୍ଲଗ୍ରେ, ସିଓର ଏକା। ଯେବେ ବି ଆମେ ଭେଟ୍ ପଡ଼୍ସୁଁ, ତାଙ୍କର୍ ଭିଡ଼ିଓଟା ନିହାତି। ଆଉ ମୋର୍ ଫେସବୁକ୍ର ପ୍ରାୟ ସର୍ଟସରେ କମେଣ୍ଟ କରିଥିସନ୍ ଏକା, ମତେ ଯେ ଭଲ୍ ଲାଗ୍ସି ସେଟା। ତ thank you ଭାଇ ସେଥିର୍ ଲାଗି। ଆଉ ଇନେ ଦେଖୁନ୍ କେତେଟା ଫଟୋ ଯେନ୍ଟା ଆମେ ସମସ୍ତେ ଉଠେଇଥିଲୁ ଭଞ୍ଜା ସାଙ୍ଗେ। ତ ଫ୍ରେଣ୍ଡସ୍, ଇଟା ଗୁଟେ ଗୁଟେ ମେମୋରି ଆଏ, ସବୁଦିନ ଲାଗି ରହିଯାଏସି, ବହୁତ ଭଲ୍ ଲାଗ୍ସି। ଆଉ ଯେତେବେଲେ ବି ଇଚ୍ଛା ଲାଗ୍ବା ଦେଖି ହେସି, ମନ୍ ବହୁତ ଖୁସ୍ ଲାଗ୍ସି। ବ୍ରତ ଟାଇମ୍ରେ ତ ନାଇଁ ଯାଇ, ତ ଚାଲୁନ୍ ସେ ଟାଇମ୍ର କେତେଟା ଫଟୋ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ, ଦେଖୁନ୍। ତ ଏଇଟା ମୋର୍ କ୍ୟୁଟୁ ଭଞ୍ଜା। ଆଉ ଇନେ ଦେଖୁନ୍, ଏଇଟା ବ୍ରତ ଟାଇମ୍ରେ ତାଙ୍କର୍ ମା ବାପା ସାଙ୍ଗେ। ଆଉ ଇନେ ଦେଖୁନ୍, ଇଟା ମୋର୍ ଦୁଇ ଦେରାଣୀ, ଦୁଇ ଦିଅର ଆଉ ମାଉସୀ ଥାଲ୍ ଧରଲା ଟାଇମ୍ର ଇଟା। ଆଉ ଇଟା ଫିର୍ ଭଞ୍ଜାର ଆଉ ଗୁଟେ ଫଟୋ। ଆଉ ଇଟା ତାଙ୍କର୍ ଦୁଇ ମାଇଁ। ଆଉ ବ୍ଲଗ୍ରେ ଆଗରୁ ଦେଖିଥିବେ। ଆଉ ଇନେ ଦୁଇ ମାଇଁ, ତାଙ୍କର୍ ପିଉସୀ ଆଉ ମା ଭଞ୍ଜାଙ୍କର୍। ବେଲେ ଇଟା ଚାରି ଜଣଙ୍କରଟା ଗୁଟେ, ଆଉ ଇଟା ଭଞ୍ଜାରଟା। ତ ଯେତ୍କି ବି ଫଟୋ ମୋର୍ ପାଖ୍କେ ଆସ୍ଲା, ମୁଇଁ ସେଟା ସେୟାର କରିଛେଁ। ଆଉ ଫ୍ରେଣ୍ଡସ୍, ଇ ଜିନିଷ୍ ମାନେ ମେମୋରି ହେଇକରି ରହିଯାଏସି, ଯଦି ୟୁଟ୍ୟୁବ୍ରେ ହଉ କି ଫେସବୁକ୍ରେ ହଉ ଦେବେ ବେଲେ ସେଟା ମତେ ବହୁତ ଭଲ୍ ଲାଗ୍ସି। ଆଉ ଇନେ ଦେଖୁନ୍, ଆଉ ଆସ୍ଲା ପରେ ଇଟା ମୋର୍ ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ତ ଭାତ କରିଦେଇଥିଲି, ଆଉ ଡାଲି ଟିକେ ଥିଲା, ତ ମୁଇଁ ଆଉ କିଛି ନାଇଁ, କୁବି, ମଟର, ପିଆଜ ଏନ୍ତିକରି ଭଜା କରିଦଉଛେଁ। ଆଉ ଛୁଆମାନଙ୍କର ବି ପସନ୍ଦ, ଏନ୍ତିକରି କରିଦେବେ ବଏଲେ। ଆଉ ତାର୍ ସାଙ୍ଗେ ମୁନଗା ଆଲୁ ସିଝେଇ ଦେଇଥିଲି ଆଉ ବାଇଗଣ, ତ ସେଟା ବେସର କରିଦେମି। ଫ୍ରେଣ୍ଡସ୍, ଆପଣମାନଙ୍କୁ କେନ୍ତା ଲାଗଲା ଆଜିର ବ୍ଲଗ୍, କମେଣ୍ଟରେ କହେବେ। ଆଉ ସରି ଫ୍ରେଣ୍ଡସ୍, ମୁଇଁ ଟିକେ ବହୁତ, ମାନେ ଗ୍ୟାପ୍ ଦେଇ ଦଉଛେଁ ଭିଡ଼ିଓ ଦେବାରେ, ତ ଇନୁ ଆଡ଼କେ ମୁଇଁ ରେଗୁଲାର ଦେମି। ଆଉ କେନ୍ତା ଲାଗଲା କମେଣ୍ଟରେ କହେବେ। ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ଆଉ ଯେନ୍ମାନେ ନୂଆ ଜୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଯଦି ହେଇପାରୁଛେ ତ ସାଙ୍ଗସାଥିମାନଙ୍କ ସାଙ୍ଗେ ଟିକେ ସେୟାର ବି କରବେ ଫ୍ରେଣ୍ଡସ୍। ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୋଟେ ନୂଆ ବ୍ଲଗ୍ରେ, ଫ୍ରେଶ୍ ବ୍ଲଗ୍ରେ। ଇଟା ତ ଟିକେ ପୁରୁଣା ବ୍ଲଗ୍ ଥିଲା, ଫ୍ରେଶ୍ ବ୍ଲଗ୍ ଇନୁ ଇଆଡ଼କେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଏତ୍କି ବେଲ୍ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ପୁରୁଣା ବ୍ଲଗ୍ ମାନେ ବି ଯେନ୍ଟା ଅଛେ ଟିକେ ଟିକେ ଦେଖୁନ୍। ଆପଣମାନଙ୍କର ସପୋର୍ଟ ସହଯୋଗ ତ ନିହାତି ଦରକାର ଫ୍ରେଣ୍ଡସ୍। ଏତ୍କି ଏକା କହେମି, ନେକ୍ସଟ ଫିର୍ ଭେଟ୍ ପଡ଼ମା, ବାଏ।